ମଜା ଲାଗୁଛେ ନା? ଆଗୋ ଭାତ ପାନ ମତେ ନାଇଁ ରୁଚାବା ଧନ, ତୁମର ଲାଗି ଆନୁଛେ ଯଶ। ବାବୁ ଗୋ, ଇ ଗାଁରେ ପରେ ନୂଆ ହସ୍ପିଟାଲଟେ ଖୁଲିଛ। ନାଇଁ, ସେ ଆମର ଡକ୍ଟର ଆଜ୍ଞା ଆଇଲେ ନ। ଦେଖେ, ତାଙ୍କର ଟାଇମ୍ ହେଲେ ପରେ ପଲାସନ୍, 7:30 ହେଇଗଲା, ପଳେଇ ଯିବେ। ହେନ୍ତା? ଟିକେ ଟିକେ କାଟିଥ। ମାଇଁ ଗୋ। ଆଗୋ ଭୋଗ ଭଣ୍ଡାର ମୋର୍ ଏ ହଜି ଗଲାନ ଗୋ, ମତେ ଲାଗୁଅଛେ ଥର ଥର। ଭାତ ପାନ ମତେ ନାଇଁ ରୁଚବା। ଇଆଡ଼କେ, ଇଆଡ଼କେ ଆସ। ଆଜ୍ଞା, ଆଜ୍ଞା, ଶୁଣ, ହଁ, କୁହ। କେନ୍ତା କେନ୍ତା ଲାଗୁଛେ ବା? ଭାତ ପାନ ମତେ ନାଇଁ ରୁଚବା ବାବା, ଇଟା କର୍ ଲାଗି ଆନୁଛେ ଜର ଆଗି। ଦେଖ, ଦେଖିକରି ମେଡିସିନ ଦବ, ମୋର ଗୁଟେ ବଡ଼ି ଭାଙ୍ଗି। ନାଇଁ ଶୁନି ପାରଲ? ହେଲା। ଆଗୋ ମାଇଁ। ତମେ ଯେନ୍ ମତେ ହସ୍ପିଟାଲକେ ପଠଉଛ ନାଇଁ କାଁ? ଓଇ। ମୋର୍ ଜର ହେନେ ନାଇଁ ଛାଡ଼େ ଗୋ ଧନ। କେନେ ସେ ଛାଡ଼ବା? ମୋର୍ ଜର କେନେ ଛାଡ଼େ ଜାନିଛ? ଛାଡ଼ି କୁଆଡ଼େ? ଶୁନ ତ। ଆଗୋ ଖିଲିଜାଲ ବୋଲେ ଦହି ଟିକେ ଦେଲେ ମାଇଁ ଛାଡ଼ି ଯାନ୍ତା ମୋର୍ ଜର। ଯେ ବାବୁ। ସୁରକେ ବି ଯଦି ହେଇଯିବା ନାଇଁ, ମୋର୍ ଜର ସାଙ୍ଗେ ସାଙ୍ଗେ ଛାଡ଼ି। ଦହିରେ ଆଜି ଆମର ନନି ବଲି କରି ମସଲା ଦେଇ ଦେଇଛନ୍। ଜଲା ପୁଡ଼ା ହବାର ତ। ମସଲା। ନାଇଁ, ହଳଦୀ ଟିକେ ଜହ ଦେଇଛନ୍, ନାଇଁ ଖାଲୁ। ହଏ। ଆଗୋ ଭାତ ପାନ ମତେ ନାଇଁ ରୁଚାବା ଗୋ, ଡେଲି ଡେଲି ଆନୁଛେ ଜର। ମା, ଡେଲି ଡେଲି? ହଏ ଗୋ। ଛନେ ବି ନାଇଁ ଛାଡ଼ବା। ଆର୍ ବିଲକୁଲ ବନ୍ଦ ନାଇଁ ହେବା। ମାମୁ, କେନ୍ତା ହେବା ଇଟା? ଆଗୋ କେତେ କଥା କହୁଛ ହଏ ଗୋ ମାଇଁ, ମତେ କାଁଜେ ଭାବି କରଛ, ମତେ କାଁଜେ ଭାବି କରଛ। ତୁମର ମଙ୍ଗ ଭାଇ ଥିଲା କଲା କହ୍ନେଇ, ମୋର ମାମୁ ତୁମର, ହେ ତୁମର ମଙ୍ଗ ଭାଇ ଥିଲା କଲା କହ୍ନେଇ, ମୋର ମାମୁ ତୁମର। ଯା ଗୋ ମାଇଁ। ଗୋ ବାବୁ। ତମର କବାଟ ଟିକେ ଖୁଲ ଗୋ ମୋର୍ ଧନ। ନାଇଁ ଗୋ ବାବୁ, ଆଜି ଚାବିଟା କେନେ ରହିଯାଇଛେ, ନାଇଁ ପାଇବାର ମୁଁ। ଏ ଆମର ସଞ୍ଜୟ ଦା କେନ୍ ଆଡ଼େ।